ହର୍ ହର୍ ମହାଦେବ, ଜୟ ମା ମାଣିକେଶ୍ୱରୀ। ମୁଇଁ ସବୁ ଭାଇ ବନ୍ଧୁ ମନକେ ମୋର୍ ଆଉ ଗୁଟେ ମିନି ବ୍ଲଗ୍‌ରେ କରୁଛେଁ ସ୍ୱାଗତ। ତ ମୁଇଁ ଆଜି ଯାଉଛେଁ ଏଟା ଖେତ୍‌କେ, କାଁ କାଜେ କି ଆଜି ଧାନ୍ ଦୋରେଇବାର୍ ଥିସି ବେଲେ ମୁଇଁ ମୋର୍ ହଲ୍‌କେ ବି ସାଙ୍ଗେ ନେଇକିନା ଯାଉଛେଁ। ଫାଇନାଲି ମୁଇଁ ଖେତ୍ ପାଖ୍‌କେ ପହଞ୍ଚି ବି ସାରଲି ନା। ମୋର୍ ବାପା ଆଉ ମାମା ଇଟା ହଲ୍ ଗାଡ଼ି ନେଇକିନା ଯାଉଛନ୍ ଧାନ୍ ନେବା କାଜେ। ୟେଲୋଟା ପିନ୍ଧଲାଟା ମୋର୍ ମାମା ଆଉ ହ୍ୱାଇଟ୍‌ଟା ପିନ୍ଧଲାଟା ମୋର୍ ବାପା। ଦୁଇ ଜଣ ଧାନ୍ ଲଦୁଥିଲେ ଯେ ମୁଇଁ ହେଲେ ଦେଖବି କେଁ ଭାବଲି ଆଉ ଦେଖଲି ଆଉ ତାପରେ ମୁଡ଼େ ପଗଡ଼ି ଗୁଟେ ବାନ୍ଧିଦେଲି ଆଉ ପୁରା ଫୁଲ୍ ସ୍ପିଡ୍‌ରେ ଡିଙ୍ଗ୍ ଡାଙ୍ଗ୍ ଡିଙ୍ଗ୍ ଡାଙ୍ଗ୍ କରି ଗଲି ଆଉ ଦୁଇ ତିନ୍ କରପାକେ ଗୁଟେ ପାଖେ ଗଧେଇ ପକେଇଲି ଆଉ ଲାଷ୍ଟ୍‌କେ ଯେ ଭଲେ ବଇଲି ଆଉ ଭଡ଼କ କିନା ଟେକିକିନା ଇଟା ଡିଙ୍ଗ୍ ଡାଙ୍ଗ୍ ଡିଙ୍ଗ୍ ଡାଙ୍ଗ୍ କରିକିନା ଇଟା ନଉଛେଁ ଆଉ ଖର୍ଲିରେ ରଖିଦେଇକିନା ଆଉ ଥରେ ଯାଉଛେଁ ଆଉ ତାର୍‌ପରେ ଆର୍ ଥରେ ଗଲି ସିଧା ସିଧା ଆଉ ତିନ୍ ଚାର୍ କରପାକେ ଗୁଟେ ପାଖେ ରଖଲି ଆଉ ପୁରା ଜୟ ବଜରଙ୍ଗବଲି କହିଲି ଆଉ ଭଡ଼କ କିନା ଟେକଲି ଆଉ ଆନଲି ଆଉ ରଖିଦେଲି। ହଲ୍ ଗାଡ଼ି ଭର୍ତ୍ତି ହେଇ ସାରଲା ପରେ ମୋର୍ ବାପା ଆଉ ଇଟା ମାମା କିନା ନେଇକିନା ଯାଉଛନ୍। ମୁଇଁ ହେଲେ ଠିଆ ଉଠିକିନା ଦେଖୁଥିବି କା ଭାବଲି ଆଉ ଧାନ୍ ମନକେ ବିଟି ଦଉଛେଁ। କାଁ କାଜେ କି ଇ ପାଖେ ହଲ୍ ଗାଡ଼ି ଆଉ ଥରେ ଆଇଲେ ଇ ଲଗେ ସମବା ଆର୍ ଇ ଲଗନୁ ଧାନ୍ ନୁଡ଼ାବାକେ ପଡ଼ବା। 5 ନମ୍ବର ଥର ଧାନ୍ ନେଇ ସାରଲା ପରେ ଖାଇବା ଟାଇମ୍ ହେଇଥିଲା ନା, ତ ମୁଇଁ ଘରକେ ଆସଲି, ଇଟା ଗାଧି କରି ଖାଇକିନା ଇଟା ମୁଇଁ ଯାଉଛେଁ ଆଉ ଥରେ ଖେତ୍‌କେ। ପରେ ପଲେଇ ଆଇସି ଇଟା ମୁଇଁ ଖେତ୍‌କେ। ତ ଇଟା ଲାଷ୍ଟ ହଲ୍ ଗାଡ଼ି ଥିଲା ଯେ ସବୁ ଲୋକ୍ ଲଦି ଲାଗୁଥିଲେ, ମୋର୍ ଦାଦା, ମାମା ଆଉ ନାନା। ଆଜି ଧାନ୍ ନେଇ ସାରଲା ପରେ ମୁଇଁ ଦେଖଲି ଯେ ଆଜି ଦୁଇ ଗଦା ଧାନ୍ ହେଇଥିସି। ତ ଆଜି ଏତ୍କି ଧାନ୍ ନେଇଥିଲୁ ଡୋଲିରୁ। ତ ମକେ ଟିକେ ସପୋର୍ଟ କର, ଯେନ୍ତା କି ମୁଇଁ ଆଗକେ ଆଉ ନୂଆ ନୂଆ ବ୍ଲଗ୍ ଆନବି। ତ ଆଜିର୍ କାଜେ ଏତ୍କି, ଆଉ ଗୁଟେ ବ୍ଲଗ୍‌ରେ ଦେଖା ହେମା, ବାଏ ବାଏ।